ଗାଇସ୍, ଏବେ ଦାନା ମାରବାର ଟାଇମ୍ ହେଲା। ଭୟଙ୍କର ଖରା ଗାଇସ୍, 42 ଡିଗ୍ରୀ ଖରା ଛେକ୍ସି, ଯେତ୍କି ଖରା ନେ। ଦେଖ, ଆମର ଚିଙ୍ଗଡ଼ି ଚେକିଂ କରବାଟା। ହ୍ୟାଲୋ ଫ୍ରେଣ୍ଡସ୍, welcome କରୁଛେଁ ମୋର୍ ଆରି ଗୋଟେ ନୂଆ ଭିଡିଓ ଥି। ତ ମୁଇଁ ଆଜି ତମକେ ଦେଖେଇବି କେନ୍ତା କରି ଦାନା ମାରବା, ଫିଡ୍ ମାରବାଟା ଦେଖେଇବି, କାଟା କରବାଟା ଦେଖେଇବି, ସବୁ ଦେଖେଇବି। ଭିଡିଓକେ ଲାଷ୍ଟ ଯାଏ ଦେଖତେ ରହ, କେନ୍ତା କରି ଦାନା ମାରବା। ତ ଗାଇସ୍, ଭିଡିଓକେ ଲାଷ୍ଟ ଯାଏ ଦେଖତେ ରହ। ଆରି ତ ଚାଲୋ, ଦେଖେଇକି ନେକ୍ସଟ ତମମାନକେ। ଗାଇସ୍, ଏବେ ଦାନା ମାରବାର ଟାଇମ୍ ହେଲା। ତ ଦେଖତେ ରହ ବସ୍ ଭିତରେ, ହଁ, ଫିଡ୍ କାଟା କରବେ ଆରି ବାଟେ ସେକ୍ଟ୍ରି କାଟା କରବେ। ଦେଖ ଗାଇସ୍, ଭିତରେ ଜଲଦି କାଟା କର ନା। ଦେଖ, ଇ ଭିତରେ ଫିଡ୍ କାଟା କରବେ ଆରି ବାଟେ ସେକ୍ଟ୍ରି। ଗାଇସ୍, ଇ ଭିଡିଓକେ ଲାଷ୍ଟ ଯାଏ ଦେଖତେ ରହ। କଣ୍ଟିନ୍ୟୁ ଭିଡିଓ ଅପଲୋଡ ହେଇତେ ରହେସି, ଆର୍ ତମେ ମତେ ଲାଇକ୍ କରତେ ରହ। ତେରେ ବାସ୍, ଭିତର ନୁ ବାହାରେ ଦାନା ଆଇସି। ଗାଇସ୍, ଫାଇନାଲି ଫିଡ୍ କାଟା ହେଇଗଲା। ଦେଖ, ଏବେ ମାର୍କେ ଯିବା, ଫିଡ୍ ମାର୍କେ, ଆର୍ ମୁଇଁ ଯିବି ଚେଞ୍ଜ ଓଭର କରମି। ଚଲୋ, let's go. Change over କରକେ ଯିବି, ଚେଞ୍ଜ ଓଭର କରଲି ବଲେ ମାରବା। ଏଟା ଚାଲଲା ଅଛି, ଏଟା ଅଫ୍ କରବି ଏବେ। Let's go. Guys, ଦେଖ, ଫିଡ୍ ଆନଲେ, ମାରବେ ଏବେ। ସେକ୍ଟ୍ରି ଦେଖାଇବାଟା ମିଶା, ସେକ୍ଟ୍ରି ଦେବାଟା ମିଶା ଦେଖାଇବି ତମମାନକେ। ବେଶୀ ଥାକି ଲାଗଲା, ପଲେଇ ପଲେଇ ଆଇଲି। ଦେଖ ନା ଗାଇସ୍, ସେମିତି ଡଙ୍ଗା ସାଙ୍ଗେ ଦେବାଟା। ଫାଇନାଲି ଗାଇସ୍, ଫିଡ୍ ମାରବାଟା କମ୍ପ୍ଲିଟ୍ ହେଇଗଲା। ଏବେ ସେକ୍ଟ୍ରି ଦେବାକେ ଯାଏସି, ଏଟା ମିଶା ତମକେ ଦେଖାଇବି। ଚାଲ, ଧର। ସେକ୍ଟ୍ରି ଦେବା ଯିବା। କେନ୍ତା କରି ସେକ୍ଟ୍ରି ଦେବାର ହେ, ଏଟା ମିଶା ତମକେ ଦେଖାଇବି। ଭୟଙ୍କର ଖରା ଗାଇସ୍, 42 ଡିଗ୍ରୀ ଖରା ଛେକ୍ସି, ଯେତ୍କି ଖରା ନେ କାମ କରୁ ଆଛେ, ଭଲ ମିଶା ତ ସପୋର୍ଟ କରା। ଦେଖ ବାସ୍, ଭୟଙ୍କର ଖରା ଛେକ୍ସି। ଦେଖ, ଏବେ ସେକ୍ଟ୍ରି ଦେବାକେ ଯାଏସି। ଏନ୍ତି ଦେବାର ହେ। ଗାଇସ୍, ସେନ୍ତି ତିନିଟା ଜାଗା ଦେସି। ଦେଖବା, ଶହେ ଲୋକ୍ ଗୋଟେ ଅଛେ, ସେ ଲୋକ୍ ଗୋଟେ ଅଛେ, ଆରେ ଏ ଲୋକ୍ ଗୋଟେ ଅଛେ। ଦେସି, ନାଇଁ ଦେଖେଇବେ, ଗୋଟେ ତ ଦେଖିକରି ଜାନାବେ। हम लोग थोड़ा पानी पी लेते हैं। रुक जाके थोड़ी ठंडा पानी पिए। ଗାଇସ୍, ଏବେ ଆମର୍ ଟାଇମ୍ ହେଇଗଲା ଚେକ୍ରି ଦେଖବାଟା। ତ ଚାଲ, ଚେକ୍ରି କେନ୍ତା ଦେଖବାର ଦେଖେଇବି ତମ୍ ମନକେ। ଚେଞ୍ଜର ଅନ୍ ହେଇଗଲା। ଗାଇସ୍, ଦେଖ ଆମର୍ ଚିଙ୍ଗଡ଼ି ଚେକିଂ କରବାଟା। Oh my God. ଦେଖ ଗାଇସ୍, ଚେକିଂ କରବାର ଆମର୍। ଚାଲ। ଗାଇସ୍, ଆମର୍ ଏନ୍ତି ଚେକିଂ କରବାର ଆଏ ବୋଲେ ମୁଇଁ କରୁ ଆଏ। ଗାଇସ୍, ବହୁତ ଦିନ କେ ବାଦ ଆମେ ଆଜି ଆମା ଖାଉଛେ। ଦେଖତେ ରହ, ଆମର୍ ବୋଲେ ମୋର୍ ସାଙ୍ଗ ଗୋଟେ ଘରନୁ ଆଜି ଆଇଲା, ତ ଆମା ଆନଲା, ହେଟା ଖାଇବୁଛେ। ପିଲା ଆଇଲା। ସବୁ ଲୋକ ଖାଇବେ। ଆମର ଗୋଟେ କନ୍ତା ଖାନି। ଓଇ କଣ ଖାଇଛେ? ଓଇ କଣ ଖାଇଛେ? ମୁଇଁ। ଓଇ କଣ ଖାଇଛେ? ଓଇ କଣ ଖାଇଛେ? ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ ଗୋଟେ ଲାଇକ୍ ଆରି କମେଣ୍ଟ କରା ଆରି ଗୋଟେ ସବସ୍କ୍ରାଇବ୍ କରିଦିଆ।